ଭାରତୀୟ ପ୍ରାଣାୟାମ ରହସ୍ୟର ଆଜିର୍ ଗୁଟେ ଭିଡିଓ କରୁଛେଁ। ଆମର୍ ଭାରତର ମୁନି ଋଷି, ଯୋଗୀ, ତପସ୍ୱୀ, ସାଧକମାନେ ହଜାର ବରଷ ଆଗରୁ ପ୍ରାଣ ଶକ୍ତି ଉପରେ କେନ୍ ପ୍ରକାର ସାଧନା କରୁଥିଲେ ଆଉ ଆମର୍ ବିଶ୍ୱକେ, ଆମର୍ ସଂସାରକେ ତାଙ୍କର୍ ଗୁଟେ ଏଟା ଦାନ ଏ। ଏଟା ଆମର୍ ଭାରତୀୟ ମାନକର୍ ଗୁଟେ ଗର୍ବ ଏ। ଆଜି ପ୍ରାଣାୟାମ ଉପରେ ଆପଣଙ୍କୁ ଗୁଟେ ଭିଡିଓ ବନେଇଛେଁ, ଭିଡିଓ ଆପଣ ଦେଖୁନ୍। ପ୍ରାଣାୟାମ, ପ୍ରାଣ ବେଲେ ଜୀବନ ଆଉ ପ୍ରାଣ କହିଲେ ପବନ। ଆମର୍ ଜୀବନ ଲାଗି ପବନ ନିହାତି ଆବଶ୍ୟକ ଏ। ହୁଏତ ଆମେ ଯଦି ଖାଦ୍ୟ କି ପାନି ନାଇଁ ପିଇମା, କିଛି ସମୟ, କିଛି ଦିନ ବଞ୍ଚି ପାରମା, କିନ୍ତୁ ପବନଟା ଗୁଟେ ଏନ୍ତା ଶକ୍ତି ଏ, ଯେନ୍ଥି କି ଆମେ କିଛି ସେକେଣ୍ଡ, କିଛି ମିନିଟ ଭିତରେ ଆମର୍ ପ୍ରାଣ ଚାଲିଯିବା। ଅତଏବ ଆମର୍ ଶରୀରରେ ଯେନ୍ ପ୍ରାଣ, ଯେନ୍ ପବନର ଶକ୍ତି ସଞ୍ଚାର ହେସି, ସେ ପ୍ରକ୍ରିୟାକେ ପ୍ରାଣାୟାମ ବୋଲିକିରି କୁହାହଉଛେ ପ୍ରାଣାୟାମ ବିଜ୍ଞାନ ହିସାବରେ। ଦେଖୁନ୍, କେନ୍ସି ଭି ପ୍ରାଣାୟାମ କରବେ ବେଲେ ମାଟି ଉପରେ ସିଧା ବସବେ ନାଇଁ, ଗୁଟେ ଆସନଟେ ପକାବେ, ଆସନ ଉପରେ ବସବେ। ଆପଣ ପଦ୍ମାସନ ହଉ, ସିଦ୍ଧାସନ ହଉ, ବଜ୍ରାସନ ହଉ କି ସୁଖାସନ, ସୁଖାସନ ବୋଇଲେ ନିଜର ସୁବିଧା ହିସାବରେ। କିଏ ଯଦି ବିଶେଷ ଆସନ ଉପରେ ବସି ନାଇଁ ପାରଲେ ବୋଇଲେ ନିଜର ହିସାବରେ ବସବାରଟାକେ କହେସନ୍ ସୁଖାସନ। ଏନ୍ତା କି ଚୌକିରେ ବି ବସିକିରି ବି ଆସନ କରିହେବା, କିନ୍ତୁ ଗୁଟେ ଜିନିଷ ସବୁବେଲେ ଧ୍ୟାନ ଦେବେ, ମେରୁଦଣ୍ଡଟା ପୃଥିବୀ ସାଙ୍ଗେ ଲମ୍ବ ହେଇକିରି 90 ଡିଗ୍ରୀ ହେବା, ଆଉ ମେରୁଦଣ୍ଡଟା ପୁରା ସିଧା ହେଇକିରି ବସବେ, ଧ୍ୟାନରେ ବସବେ। ଆଉ ଇଟା ଯେହେତୁ ପ୍ରାଣାୟାମ ଏ, ବୋଇଲେ ପବନ ସଙ୍ଗେ ଆମର୍ କେନ୍ଦ୍ରିତ କରବାର ଅଛେ, ହେଥିଲାଗି ମାନସିକ ସ୍ଥିତିକେ ସ୍ଥିର କରବା ଲାଗି ହେବା। ଯଦି ଆଖି ବନ୍ଦ କରିକିରି ବସବେ, ଦେଖୁନ୍ ଦିନେ, ଏଟା ଜ୍ଞାନ ମୁଦ୍ରାରେ ଏ ବାବୁ ଅଛନ୍, ଜ୍ଞାନ ମୁଦ୍ରାରେ ବସିଛନ୍। ଏବେ ପ୍ରାଣାୟାମ ଆରମ୍ଭ ହେବା। ପ୍ରାଣାୟାମର ଆଜି ମୁଇଁ ଯେନ୍ ଭିଡିଓଟା କରୁଛେଁ, ଏଟା ଭସ୍ତ୍ରିକା ଉପରେ। ଭସ୍ତ୍ରିକା ଆପଣ ନିଶ୍ଚିତ ଶୁନିଥିବେ। ଯେତେ ବି, ଆଜିକାଲି ଭିଡିଓରେ ବହୁତ ସୁବିଧା ହେଲାନ, ପ୍ରାଣାୟାମରେ କପାଲଭାତି ଆଉ ଅନୁଲୋମ ବିଲୋମ ସଭେ ଜାନିଛନ୍। ଭସ୍ତ୍ରିକା ଜାନିଛନ୍, କିନ୍ତୁ ତାର୍ ବ୍ୟବହାର କମ୍ କରୁଛନ୍। ଭସ୍ତ୍ରିକା ଆଜି ଇ ଭିଡିଓରେ ବନାବାର୍ ଲାଗି ଇଟା ଉଦ୍ଦେଶ୍ୟ ଏ ଯେ ଆମେ ଯେନ୍ କପାଲଭାତି କରସୁଁ ଆଉ ଗୁଟେ ଉଜ୍ଜାଇ, କପାଲଭାତି ଆଉ ଉଜ୍ଜାଇ ଯେନ୍ଟା ମିଶିଗଲେ ଯେନ୍ ପ୍ରକାର ଗୁଟେ ନୂଆ ପ୍ରକାର ଯେନ୍ଟା ହେବା, ସେଟା ହଉଛେ ଭସ୍ତ୍ରିକା। ଭସ୍ତ୍ରିକା ତିନ୍ ପ୍ରକାର ପ୍ରକ୍ରିୟାରେ କରା ହେଇପାରବା। ଗୁଟେ ମନ୍ଦ୍ର ଗତି, ମାନେ ଧୀରେ ଧୀରେ କରିହେବା, ଆଉ ଗୁଟେ ମଧ୍ୟମ ଗତି, ଆଉ ଟିକେ ତାର ଗତି ବଢ଼ିଯିବା, ଆଉ ଗୁଟେ ତୀବ୍ର ଗତି, ଯେନ୍ଟା କି ସବୁଠାରୁ କ୍ଷିପ୍ର ଗତିରେ ହେବା। ଏବେ ଆମେ ଭସ୍ତ୍ରିକା ଏଟା ଆରମ୍ଭ କରବ, ହେଲା। ଭସ୍ତ୍ରିକା ଏବେ ଆରମ୍ଭ ହେବା। ଆମେ ଯେନ୍ ଭସ୍ତ୍ରିକାଟା କରିଛୁଁ, ଟିକେ ଆଧୁନିକତା ଦେଇଛୁଁ, ଟିକେ ଆଧୁନିକ ଦେଇଛୁଁ। ଭସ୍ତ୍ରିକାର ବିଷୟରେ ଗୁଟେ କରବାର ଗୁଟେ ବିଧିଟା କହି ଦଉଛେଁ ଯେ ଆପଣ କୌଣସି ଆସନରେ ବି ବସବେ, ମେରୁଦଣ୍ଡ ସିଧା ରହେବା। ଆଉ କାଣା କରବେ, ଏ ଭସ୍ତ୍ରିକା ଯେତେବେଲେ ଆରମ୍ଭ କରବେ, ଭସ୍ତ୍ରିକାରେ ଆମେ ଯେନ୍ତା କପାଲଭାତିରେ ଆମର୍ ଭିତରର୍ ପବନଟାକେ ବାହାରକେ ଛାଡ଼ସୁଁ, ଆଉ କିନ୍ତୁ ଭସ୍ତ୍ରିକାରେ ଇନେ ବେଶୀ ମୁଖ୍ୟ ହଉଛେ ବାହାରର୍ ପବନଟାକେ ଆମର୍ ଭିତରକେ ଛାଡ଼ବାର୍ ଅଛେ। ଆଉ ଇନେ ମୁଇଁ ଇଟା କହୁଥିଲି କି କେନ୍ସି ବି ପ୍ରାଣାୟାମ କରବେ, ତାର୍ ବିଧିକେ ନିହାତି ଟିକେ ଅନୁଭବ କରବେ କି ବିଧିକେ ମାନବେ। ବିଧି ଯଦି ମାନବେ ବେଲେ ସଫଳତା ଆପଣ ଜଲଦି ପାଇବେ। ଏବେ ଠିକ୍ ଅଛେ, ଭସ୍ତ୍ରିକା ଆରମ୍ଭ କର୍ମା, ହେଲା। ଏବେ ମନ୍ଦ୍ର ଗତିରେ ଆରମ୍ଭ ହେବା। ଇନେ ଟିକେ ଆମେ ଆଧୁନିକତା ଦେଇଛୁଁ, ଟିକେ ଦେଖୁନ୍। ବାବା, ଆରମ୍ଭ କର, ରେଡି, ଷ୍ଟାର୍ଟ। ଦେଖୁନ୍, ଇଟା ମନ୍ଦ୍ର ଗତି ଏ, ମାନେ ଧୀରେ ଧୀରେ ହଉଛେ, ଶ୍ୱାସଟା ବାହାର ଆଡ଼ୁ ଭିତରକେ ଆସୁଛେ। ଆମେ ଜାନିଛୁଁ ଯେ ଆମର ପବନ, ଆମର ଯେନ୍ତା ପଞ୍ଚଭୂତ ଅଛେ, ପାଞ୍ଚଟା ମହାଭୂତ ଅଛେ, ଯେନ୍ତା କି ଅଗ୍ନି, ଜଳ, ସେଥିର୍ ଭିତରେ ବାୟୁଟା ଗୁଟେ ପଞ୍ଚଭୂତ ଏ, ଆଉ ଆମର ଶରୀର ଲାଗି ପଞ୍ଚଭୂତ, ଇ ବାୟୁର ତତ୍ତ୍ୱ, ବାୟୁର ସଞ୍ଚାଳନ ବହୁତ ଜରୁରୀ ଏ। ଏଟା ଦେଖୁନ୍, ମନ୍ଦ୍ର ଗତିରେ ଚାଲିଛେ। ଶ୍ୱାସଟା ଆପଣ ସବୁବେଲେ ବାହାର ଆଡ଼ୁ ଭିତରକେ ଘିଚବେ। ଇଥିର୍ ବିଧି ଭିତରେ ଗୁଟେ ଆପଣଙ୍କୁ କହୁଛେଁ, ଯେନ୍ଟା କି ଜାନବାର ଜରୁରୀ ଏ। ମନର ଭି ଇଟା ଯେନ୍ତା ଆମର ଶାରୀରିକ ଗୁଟେ ଇଟା ବଡ଼ ଶକ୍ତିଶାଳୀ ଗୁଟେ ବ୍ୟାୟାମ ବୋଲିକିରି ଧରୁନ୍, ସେନ୍ତା ମାନସିକ ସ୍ତରରେ ବି ଆପଣ ବିଧିକେ ମାନବାର୍ ଲାଗି ପଡ଼ବା। ବିଧିରେ କାଣା ମାନବେ? ଆପଣ ଯେନ୍ ବାହାର ଆଡୁ ଯେନ୍ ପବନ ଆନୁଛନ୍, ଯେନ୍ ଶକ୍ତି, ଜୀବନ ଶକ୍ତିଟା ଯେନ୍ ଘିଚୁଛନ୍ ଭିତରକେ, ସବୁବେଲେ ଅନୁଭବ କରବେ ଯେ ମୋର୍ ଭିତରକେ ଦିବ୍ୟ ଜ୍ଞାନ ମାନେ ଆସୁଛେ, ମୋର୍ ଭିତରକେ ଦିବ୍ୟ ଶକ୍ତି ଆସୁଛେ। ହଁ, ଇଟା ଗୁଟେ ଦେଖୁନ୍ ଚକ୍ର, ଇଟା ଗୁଟେ ସରଲା। କିଛି ସମୟ କରଲା ପରେ ସେଟା ଗୁଟେ ଚକ୍ର ହେବା। ଇଥି ଖାସ୍ ଜିନିଷ୍ ଇଟା ଅଛେ, ଯେତେବେଲେ ଗୁଟେ ଚକ୍ର ସରୁଛେ, ବାହାରର୍ ପବନକେ ଆଣିକିରି ଭିତରେ ଅନ୍ତଃକୁମ୍ଭକ ବା ଭିତରେ ସେଟାକେ ରଖୁଛନ୍। ତାର୍ ପରେ ଡାହାଣ ନାସିକାକେ ବନ୍ଦ କରିକିରି ବାମ ନାସିକାରେ ପବନଟାକେ ବାହାର କରୁଛନ୍। ଏଇଟା ଗୁଟେ ଚକ୍ର ସରଲା, ଆଉ ଗୁଟେ ଚକ୍ର ଷ୍ଟାର୍ଟ କର ମଧ୍ୟମ ଗତିରେ, ମଧ୍ୟମ ଗତିରେ। ଆଉ ଟିକେ ସ୍ପିଡ୍ ବଢ଼ାମା। ତ ଆଜ୍ଞା, କାଣା କହୁଥିଲି, ବିଧି ଭିତରେ ଆପଣ ଭାବବେ, ବାହାରୁ କିଛି ଶାନ୍ତି ଜିନିଷ୍ ମୋର୍ ଦେହରେ ଆସୁଛେ, ବାହାରର ଆନନ୍ଦ ଜିନିଷ୍, ଭଲ୍ ଜିନିଷ୍ ମୋର୍ ଦେହରୁ ଆସୁଛେ, ଆଉ ଭିତରରୁ ମୋର୍ ଶରୀର ଭିତରୁ ଖରାପ ଜିନିଷ୍ ମାନେ ସବୁ ବାହାରି ଯାଉଛେ। ଇ ସବୁ ଅନୁଭବ କରବେ। ଆଚ୍ଛା, ଇ ପ୍ରାଣାୟାମ ବିଷୟରେ କହୁଛେ, ଭସ୍ତ୍ରିକା ବିଷୟରେ। ଯେନ୍ ମାନଙ୍କର ଉଚ୍ଚ ରକ୍ତଚାପ ଅଛେ, ଯେନ୍ ମାନଙ୍କର ହୃଦରୋଗ ଅଛେ, ଯେନ୍ ମାନଙ୍କର ଶରୀର ଟିକେ ଦୁର୍ବଳତା ଆଏ, ସେମାନେ ଏଟାକେ ମନ୍ଦ୍ର ଗତିରେ କରବେ, ମନ୍ଦ୍ର ଗତିରେ କରବେ। ଆଉ ନାଇଁ ତ କୌଣସି ବିଶେଷଜ୍ଞ ଯେନ୍ ମାନେ ଜାନିଥିବେ, ସେମାନଙ୍କର କିଛି ସାହାଯ୍ୟ ନେଇପାରବେ। ଇଥିରେ ଯେହେତୁ ଆମର୍ ଶ୍ୱାସ ପ୍ରଶ୍ୱାସଟା ଭସ୍ତ୍ରିକା, ଭସ୍ତ୍ରିକା ବେଲେ ଯେନ୍ଟା କି ଆମର୍ ଲୁହରା ଶାଲରେ ଆଗ ଯେନ୍ଟା କି ମେସିନ୍ ନାଇଁ ଥାଇ, ତ ଗୁଟେ ପ୍ରକାର ଚମଡ଼ାରେ ସେମାନେ ଧୁକୁଥିଲେ ପବନକେ, ଆଉ ସେଥି ଧପ୍ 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 ହଉଥିଲା। ସେ ପ୍ରକାର ଆମର ଯେହେତୁ ଗତି ହଉଛେ, ଇନେ ଆମର ପବନର ଗତିଟା ଟିକେ ତେଜ୍ ଆଏ, ଟିକେ ମାନେ ବେଗଟା ବେଶୀ ଅଛେ, ସେଥିଲାଗି ଆମର୍ ଶରୀରରେ ଅକ୍ସିଜେନ୍ ଆଉ କାର୍ବନ ଡାଇଅକ୍ସାଇଡ୍, ଆମର ଅମ୍ଳଜାନ ଆଉ ଅଙ୍ଗାରକାମ୍ଳ ସବୁ ଯେନ୍ ନିର୍ଗତ ହଉଛେ ଆଉ ଅମ୍ଳଜାନ ଯେନ୍ ଯାଉଛେ, ଇତାର ଯେନ୍ ପ୍ରକ୍ରିୟାରେ ଇ ଯେନ୍ ବେଗଗାମୀ ହଉଛେ, ଯେନ୍ କ୍ଷିପ୍ର ଗତିରେ ହଉଛେ, ଇତାର ଦ୍ୱାରା ଆମର୍ ଦେହ ଗରମ ହେଇଯିବା, ଗରମରେ ଆମର୍ ଦେହରେ ଝାଲ ବି ବାହାରି ଯିବା। ଅତଏବ ଖରା ମାସେ ଇଟା ଟିକେ କମ୍ କରବାର୍ କଥା। ଏବେ ତମେ ଆହୁରି କ୍ଷିପ୍ର ଗତିରେ କରବ, ବହୁତ ତେଜରେ କର, ହେଲା। ତମର ଭସ୍ତ୍ରିକାକେ ଏବେ ଆଉ ଗୁଟେ, ତିନିଟା ଚକ୍ର ସରଲା ନା, ଆଉ ଗୁଟେ ଚକ୍ର କର, ବହୁତ କ୍ଷିପ୍ର ଗତିରେ କର, ହେଲା। ଠିକ୍ ଅଛେ, ବହୁତ ତୀବ୍ର ଗତିରେ କର, ଆରମ୍ଭ କର। ଇଥିର୍ ଲାଭ ବି ଜାନବାର କଥା, ଭସ୍ତ୍ରିକାରେ ଲାଭ କାଣା ଅଛି। ଦେଖୁନ୍, ଇଥି ଖାସି ହେଲା, ଏଲାର୍ଜି ହେଲା, ଶ୍ୱାସ ରୋଗ ହେଲା, ସାଇନସ୍ ହେଲା, ଇ ସବୁକେ ଠିକ୍ କରସି। ଆମର୍ ଫୁସଫୁସ୍, ଲଙ୍ଗସ୍ ସବୁବେଲେ ଇଟାକେ ସୁସ୍ଥ ରଖବା, ହେଲ୍ଦି ରଖବା। ଆମର୍ ହୃଦୟ, ହାର୍ଟ ଆଉ ବ୍ରେନ୍ ଇଟାକେ ବି ଠିକ୍ ରଖବା। ଆଉ ଆମର୍ ବ୍ରେନ୍କେ, ଆମର୍ ମସ୍ତିଷ୍କକେ ରକ୍ତକେ ଶୁଦ୍ଧ କରବା, ଶରୀରରେ ଶୁଦ୍ଧ ରକ୍ତ ସଞ୍ଚାଳନ କରବା। ଯେହେତୁ ଅମ୍ଳଜାନଟା ସଫିସିଏଣ୍ଟ ବାହାରୁ ଆସୁଛେ, ସେଥିଲାଗି ଆମର୍ ରକ୍ତ ବି ଶୋଧନ ବଢ଼ିଆ ହେବା, ରକ୍ତ ଶୋଧନ ହେଲେ ରକ୍ତ ସଞ୍ଚାଳନ ବଢ଼ିଆ ହେବା, ଆଉ ପବନର ଗତି କ୍ଷିପ୍ର ହେଲେ ସବୁ ଜାଗାକେ ରକ୍ତ ଯିବା। ଏନ୍ତା ବି ତ ଅଛେ ଯେ ଇ ଭସ୍ତ୍ରିକାରେ କୌଣସି କୋଷ ଯଦି ଗଣ୍ଠି ହେଇଗଲା, ଯେନ୍ଟାକେ ଟ୍ୟୁମର କହୁଛନ୍, ଟ୍ୟୁମରଟାକେ ବି କିଛି ଦିନ ଭିତରେ ଖତମ କରିଦେସି। ଇତାର ସିଦ୍ଧିତା ପାଇବାର୍ ଲାଗି ହେଲେ ଆପଣ ଇତାକେ ବିଧିପୂର୍ବକ କହେବେ, ବିଧିପୂର୍ବକ କରବେ। ମୁଇଁ ଆଉ ଗୁଟେ କଥା କହେବାର୍ ଲାଗି ଚାହୁଁଛେ, ଆମର ଯେହେତୁ ଆମର ଭାରତର ଇଟା ଗୁଟେ ସଂସାର ଉପରେ ଗୁଟେ ଦାନ ଏ, ଆଉ ପାଖାପାଖି 20 ବର୍ଷ ଆଗେ ଆମର ତପସ୍ୱୀ ଯୋଗୀ କହୁନ୍, ସ୍ୱାମୀ ରାମଦେବ ମହାରାଜ ଇଟାକେ ସାର୍ବଜନିକ କରିଦେଲେ। ଆମର ଯେନ୍ତା କି 33-34 ବର୍ଷ ଆଗେ ଯେନ୍ତା ରାମାୟଣ ମହାଭାରତ ଆମର ଭାରତର ଘରେ ଘରେ ଯେନ୍ତା ପରିଚିତ ହେଇଗଲା, ରାମଦେବ ବାବା ଇଟାକେ ସାର୍ବଜନିକ କରିଦେଲେ। ଇଟା 1000 ବର୍ଷ ଆଗରୁ ହେଇଥିଲେ ବି ଇଟା ସାର୍ବଜନିକ ହେଇ ନାଇଁ ପାରୁଥିଲା। ହେତ୍କି ସତ୍ ସୁବିଧା ଆଗ ନାଇଁ ଥାଇ, ମିଡ଼ିଆ ନାଇଁ ଥାଇ, କିମ୍ବା ଫେସବୁକ୍ ନାଇଁ ଥାଇ, ସବୁ ସୋସିଆଲ ମିଡ଼ିଆ ନାଇଁ ଥାଇ। କିନ୍ତୁ ଆଜି 20 ବର୍ଷ, ପାଖାପାଖି 20 ବର୍ଷ ଆଗରୁ ରାମଦେବ ବାବା ଇଟାକେ ସାର୍ବଜନିକ କରିଦେଲେ। ମୋର୍ ହିସାବ ଥି, ଇଟା କେନ୍ସି ଜାତି, ଧରମ୍ ଭେଦ ନାଇଁ ହେବାର୍ କଥା। ଇଟା ଆମର୍ ଭାରତର ଗୁଟେ ମାନବ ସମାଜ ଲାଗି ଦାନ ଏ। ଆଉ ଇଟା ସବୁ ଘରେ ଛୁଆନୁ ବୃଦ୍ଧ ଯାକର୍ ସଭେ ଅଭ୍ୟାସ କରବାର୍ କଥା। ଆଉ ଆମର୍ ଘରେ ଯେନ୍ତା ସବକରର୍ ଘରେ ଗୁଟେ ପାଏନ୍ ବୁତଲଟେ ଥିସି, ଆଉ ଆମର୍ କିଛି ଧାର୍ମିକ ବହି ଥିସି, ହେନ୍ତା ସମସ୍ତଙ୍କର୍ ଘରେ ଗୁଟେ ପ୍ରାଣାୟାମ ଯୋଗର ବହି ରହେବାର୍ କଥା। ଆଉ ଇ ଭିଡ଼ିଓ ଆଜି ଏତ୍କି। ଭସ୍ତ୍ରିକା ଆପଣମାନଙ୍କର ଲାଗି ସମର୍ପିତ କରୁଛେଁ। ଆପଣଙ୍କର ମଙ୍ଗଳ କାମନା କରୁଛେଁ। ଧନ୍ୟବାଦ।